ଜୁହାର, ଜୟ ମା ସମଲେଇ। ଆମେ ଆସିଲୁ ଇଟା ଭୁଜି କରବାର୍ ଲାଗି, ଦେଖି ପକ। ହାଏ। Hi friends. Hello guys. Hello guys. Ragad. हमारा ବ୍ରେକ୍ ଚପ୍। କହିଦେ, ଇଟା ଆମର୍ ବ୍ରେକ୍ ଚପ୍। ଇଟା ଆମର୍ ଚଟେନ୍। ଏଇଟା ପାତଲଘଣ୍ଟା ଖଟା। ଏଇଟା ହଉଛି ଥଣ୍ଡା। ଚପ୍। ଏଇଟା ହଉଛି ଥଣ୍ଡା। ଆଉ ମାଂସ, ଘାଣ୍ଟି ଦେ ମାଂସ ଟିକେ ତ। ହେତି ନାଇଁ, ହେତି ନାଇଁ, ସେ ଚାମୁଚ ଅଛି, ମାଂସ ଚାମୁଚ ଅଛି। କେଟା ତୋର କିଲା। ବଢ଼ିଆ ନା? ଭିଡିଓ ମାନେ କର, ଭିଡିଓ ଦେଖିଲା ଲୋକେ ପଲେଇଯିବେ ତୋର। ମୂଲ ଦୂର କର। ଦେଖେଇ ଦିଅ ମାଂସ ଟିକେ। ହଁ, ଭେରି ଗୁଡ୍, ସାବାସ୍। ଖାଇବାର ସିଲେ କାଟ ଗୋ। କାଟ, ଇଲେ ଆଣୁଛନ୍ ଯେ ସେଟା ଦେଇଛନ୍। ଇଟା ହଉଛେ ଆମର ଥଣ୍ଡା କୋକୋ କୋଲା, ଇଟା ଆମର ହେଲା ସ୍ପ୍ରାଇଟ୍, ଆମର ଇଟା କଳା ଥଣ୍ଡା। ଆରେ ଭାଇ, ଦେଖ, ଇଟା ଦହି, ସଲାଡ ବନାବାର ଲାଗି। ହୋ, ଲୋକମାନେ ନାଇଁ ଜାନିବ। ଆଜ ଇଟା ଦହି, ବସା ଦହି। ଭୁଜି କରି ଆଇଛ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ଆଁ? ବଢ଼ିଆ ଲାଗୁଛେ। ତତେ? ମତେ ବି ବଢ଼ିଆ ଲାଗୁଛେ। ମତେ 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 ବି ବଢ଼ିଆ ଲାଗୁଛେ। ମତେ ବି ବଢ଼ିଆ ଲାଗୁଛେ। ମତେ ବି ବଢ଼ିଆ ଲାଗୁଛେ। ଆଜ୍ କେତେ ମାଂସ ଖାଇବୁ? ହାଁ? ଟିକେ। ଟିକେ ଖାଇବୁ। ଭାଞ୍ଜି, ତୁମେ? ଯା ଖାଇବ ତ? ଆଜ୍ ନାଚବ କି ନି? ଇଦି ଦେଖ ଉପରକେ। ନାଚବ କି ନି? ତମେ? ହଁ। କେନ୍ତା ଲାଗୁଛେ ଭୁଜି କରି ଆଇଛ? ଖୁସ୍ ଲାଗୁଛେ। ଭଲ୍ ଲାଗୁଛେ। ଭଲ୍ ସେ କିଲ୍ଲେ କରି। ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଭଲ୍ ଲାଗୁଛେ।